ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର, ଆପଣଙ୍କର ସାମ୍ନାଥି ଫେର୍ ଆଇଯାଇଛେଁ କିଛି ନୂଆ ବିଷୟବସ୍ତୁ ନେଇକିରି। ଦର୍ଶକ ବନ୍ଧୁ, ହଁ, ଆପଣକେ ଯେନ୍ ବିଷୟ ସବୁ ପସନ୍ଦ ଲାଗ୍ସି, ମାନେ ଯେନ୍ତି ଭିଉଅର ସଂଖ୍ୟା ବଢ଼ୁଛନ୍, ସେ ବିଷୟରେ ଆମେ ଆଜ୍ ଫେର୍ କଥା ହେମା, କାଏଁଯେ କି ମୁଇଁ ଜାନୁଛେଁ ଆପଣକେ ଏଇ ବିଷୟରେ ନିଶ୍ଚିତ ଭାବରେ କଥାଟା ପସନ୍ଦ ଲାଗ୍ସି। ଦର୍ଶକ ବନ୍ଧୁ, ଠିକ୍ ବୁଝଲେ, ଥମ୍ବନେଲ୍ ଦେଖିକିରି ଆପଣ ବି ଜାନି ପାରୁଥିବେ ଯେ ଆଜ୍ ଆମେ ଫେର୍ ସୁନ୍ଦରଗଡ଼ ପୌରପାଳିକା ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆଜ୍ ହଉଛେ 31 ଅଗଷ୍ଟ। ଦର୍ଶକ ବନ୍ଧୁ, ଆଜ୍ ହଉଛେ ସ୍ୱାୟତ୍ତ ଶାସନ ଦିବସ। ଆଉ ନିଶ୍ଚିତ ଭାବରେ ପୌରପାଳିକା ଇ ସ୍ୱାୟତ୍ତ ଶାସନ ଦିବସ ଆଗାମୀ ଦିନ ଥି ବହୁତ ବଡ଼ ଧରଣର ମନଉଥିଲା, ମାନେ ବିଗତ ଦିନ ଥି। ଆଉ ଏଖେନ୍ ମାନେ ଚୁପଚାପ ହିସାବରେ ମନଉଛନ୍, କାଁଜେ ତ ମୁଇଁ କହି ନି ପାରେ। ଆଘ ବିଭିନ୍ନ କମ୍ପିଟିସନ୍ ବି ହଉଥିଲା, ଏଥର ହଉଛେ କି ନି ହେଇଛେ ଜନା ନି ପଡ଼ି। ଦର୍ଶକ ବନ୍ଧୁ, କାଲ୍ ରାତି ମୁଇଁ ଘର୍ ଗଲା ବେଲେ ଦେଖଲି ପୌରପାଳିକା ପୁରା ଲାଇଟ୍ ଫାଇଟ୍ ସଜେଇକିରି ସୁସଜ୍ଜିତ ହେଇଯାଇଛନ୍, ମାନେ ତାଙ୍କର ବିଲ୍ଡିଂଟା ନିଶ୍ଚିତ ଭାବରେ ଭଲ୍ ଆଏ। ସ୍ୱାୟତ୍ତ ଶାସନ ଦିବସ ମାନେ ନିଜେ ନିଜକେ ରୁଲ୍ କରବାର୍ କଥା, ନିଜେ ନିଜର ନିୟମ ବନାବାର ହିସାବ ଥି, ଅଟୋନମସ୍ ବଡି ଯାହାକେ କହୁଛନ୍। ଦର୍ଶକ ବନ୍ଧୁ, ଅଟୋନମସ୍ ବଡି କହେଲେ ନିଶ୍ଚିତ ଭାବରେ ପୌରପାଳିକା ତ ନିଶ୍ଚିତ ସ୍ୱାୟତ୍ତ ଶାସନ ତା ନିଜର ନିଜର ଚଲେଇଛେ, ଯେନ୍ତା କି ମୁଇଁ ମୋର୍ ବିଗତ ଭିଡିଓ ଗରାଥି କହିଛେଁ ଯେ ଯେନ୍ତା ରଙ୍ଗାଢିପା କେସ୍ କହୁଁ କି ଅନ୍ୟାନ୍ୟ ବିଭିନ୍ନ ଜିନିଷ୍ କହୁଁ, ଆପଣ ଦେଖବେ ଯେ ପୌରପାଳିକା ତାର ମନିଚ୍ଛା କାମ ଚଲେଇଛେ, ନିଜର ନିୟମ କାନୁନ ଚଲେଇଛେ, ମାନେ ଭାରତର ସମ୍ବିଧାନକେ ବି ନି ମାନବାର୍, ଭାରତର ନିୟମ ବି ତାଙ୍କର ଲାଗି କିଛି ନୁହଁ। ହୁଏତ ସରକାର ହେଇ ସମ୍ବିଧାନ ତାଙ୍କେ ସ୍ୱାୟତ୍ତ ଶାସନ ମନାବାର୍ ଲାଗି ସ୍ୱାୟତ୍ତ ପାୱାର ଦେଇଛେ, ତୁମେ ଅଟୋନମସ୍ ବଡି ହେବ କହିକିରି, କିନ୍ତୁ ସେଇ ସମ୍ବିଧାନକେ ନି ମାନିକିରି ରଙ୍ଗାଢିପାରେ ସେମାନେ କେନ୍ତା କାମ କରିଛନ୍ ଭାବୁନ୍, କେନ୍ତା ଇଲିଗାଲକେ ଲିଗାଲ କରବାର୍ ଲାଗି ଚେଷ୍ଟା କରୁଛନ୍, ଆଉ ତାଙ୍କର ହିସାବ ଥି କରି ବି ସାରି ଦେଇଛନ୍। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ସ୍ୱାୟତ୍ତ ଶାସନ ଦିବସ ନିଶ୍ଚିତ ଭାବରେ ବଢ଼ିଆ ଜିନିଷ୍ ଆଏ ଆଉ ଭଲ୍ ସେ ମନଉତ୍ ବି, କିନ୍ତୁ ଇଥି କେତେଟା କଥା ଆଜ୍ ମୁଇଁ ଆପଣକେ କହିକେ ଯାଉଛେଁ ଯେ ଦେଖୁନ୍, ଇନେ ଯେନ୍ ବିଭିନ୍ନ ଜାଗାରେ ଆମେ ଯେନ୍ ପୁରୁଣା ଭିଡିଓ ଥି କହଲା, ବିଭିନ୍ନ ଜାଗାରେ ଯେନ୍ତା ପରିବର୍ତ୍ତନ ହେଲା, ସତ୍ତା ପରିବର୍ତ୍ତନ ହେଲା, ମାନେ ପୌରପାଳିକାରେ ଯେ ମାନେ ଅନାସ୍ଥା ପ୍ରସ୍ତାବ ସବୁ ଆନିକିରି ଚେୟାରମ୍ୟାନ୍ ଗୁରାକେ ବଦଲା ଗଲା। ନିଶ୍ଚିତ ଭାବରେ ଯେନେ ମାନେ ସଂଖ୍ୟାଗରିଷ୍ଠତା ଥିଲା ଯେନ୍ ଦଳର, ସେମାନେ କରଲେ, କିନ୍ତୁ ଆମର୍ ଇନେ ନି ହେଲା। ଆଉ ଲୋକ୍ ବି କହୁଛନ୍ ଯେ ଇନେ ମିଶିକିରି ଅଛନ୍ ସେମାନେ, ହେଥିର୍ ଲାଗି ନି କରବାର୍ କହିକିରି। ଆପଣ ଦେଖୁନ୍, ସତ୍ କଥା ଇଟା, ବିଜେଡି ବିଜେପିର କାଉନସିଲର ଅଛନ୍। ଆପଣ ଜାନୁଛନ୍ ଯେ ଆପଣଙ୍କର ବିଜେପିର ସାତଟା ଅଛନ୍ ଆଉ ବିଜେଡିର 12ଟା ଅଛନ୍, ଫିର୍ ବି ଇନେ ସତ୍ତା ପରିବର୍ତ୍ତନ ନି କରନ୍। କାଁଜେ କି ସେମାନେ ମିଶିକିରି ଅଛନ୍ ଗୁଟେ ପ୍ରକାର। ଆଜ୍ ଦେଖବେ ବିଭିନ୍ନ ଜାଗାରେ ବ୍ୟାନର ପୋଷ୍ଟର ଲାଗିଥିବା ସ୍ୱାୟତ୍ତ ଶାସନ ଦିବସର, ସେନେ ସମସ୍ତଙ୍କର ହସ ହସ ଚେହେରା, କାଉନସିଲର ନୁ ନେଇକିରି ଉପାଧ୍ୟକ୍ଷ ନୁ ନେଇକିରି ଆପଣଙ୍କର ଚେୟାରମ୍ୟାନ୍ ମହୋଦୟାଙ୍କର ବି ଫଟୋ ଲାଗିଥିବା। ନିଶ୍ଚିତ ଭାବରେ ବଢ଼ିଆ ମିଲିମିଶିକିରି ଭାଇଚାରା ଥି ରହୁନ୍, କିନ୍ତୁ ଇଲେକ୍ସନ୍ ଆସଲେ ଆପଣମାନେ ଯାଇକିରି ପାର୍ଟି ବାଲେ, ହୁଏତ ଇ କାଉନସିଲର ମାନେ ଆଉ ଥରେ ଇଲେକ୍ସନରେ ନି ଉଠନ୍, ସେ ଚେୟାରମ୍ୟାନ୍ ଆଉ ଥରେ ଇଲେକ୍ସନରେ ନି ଉଠନ୍, କିନ୍ତୁ ହେଲେ ବି ଯେନ୍ ପାର୍ଟି ମାନେ ଇମାନକେ ଟିକେଟ୍ ଦେଇଥିଲ, ସେମାନେ କମ୍ ସେ କମ୍ ହୁଏତ ଆଗାମୀ ଦିନ ଥି ଯେନ୍ ପୌରପାଳିକା ନିର୍ବାଚନ ବେଲେ ଯାଇକିରି ଆପଣମାନେ ପ୍ରଚାର କରବେ ଆପଣଙ୍କର ପାର୍ଟି ସପକ୍ଷରେ, ସେତେବେଲେ ନି କହେବେ ଯେ ବିଜେପି ଏନ୍ତା ଏ, ବିଜେଡି ଏନ୍ତା ଏ, ମାନେ ଦୁହି ଜଣ ଦୁହି ଜଣକେ ଗାଲି ନି ଦେବେ। କାଏଁଯେ କି ସତ୍ କଥା ଇଟା ଯେ ତୁମେ ତ ଭାଇ ଭାଇ ଆଅ ଭାଇ। ଯେନ୍ ରଙ୍ଗାଢିପାରେ ଯେନ୍ ମାର୍କେଟ କମ୍ପ୍ଲେକ୍ସ ବନେଇଛ, 39ଟା ଦୁକାନ, ସେଥି ବିଜେଡିର ଭାଗ ବି ଅଛେ, ବିଜେପିର ଭାଗ ଅଛେ, ସମସ୍ତେ ଜାନିଛନ୍। ଆପଣ RTI ମାଧ୍ୟମରେ ସେ ଦୁକାନ କିଏ କିଏ ନେଇଛନ୍, ଆପଣ ଯାଇକିରି ଦେଖୁନ୍, RTI ବି କେନ୍ତା ମାଗବେ? ସେଟା ତ ଇଲିଗାଲ ହିସାବରେ ଲିଗାଲ କରିକା ଯାଉଛନ୍, RTI ଥି ବି ଜନା ପଡ଼ବା କହିକିରି କିଏ ଜାନିଛେ। କିନ୍ତୁ ଆପଣ ଯାଇକିରି ଦେଖୁନ୍, ସେ ଦୁକାନ ବିଜେଡି ବାଲେ ବି ନେଇଛନ୍ ଆଉ ବିଜେପି ବାଲେ ବି ନେଇଛନ୍, ଆଉ ସହରର ଲୋକମାନକେ ଭକୁଆ ବନଉଛନ୍। ହେଥିର୍ ଲାଗି ମୁଇଁ ଫେର୍ ଆଜ୍ ସ୍ୱାୟତ୍ତ ଶାସନ ଦିବସ ଥି ଫେର୍ ମନେ ପକେଇ ଦଉଛେଁ ଯେ ଇନେ ବିଜେଡି ବିଜେପି ଭାଇ ଭାଇ, ଅନାସ୍ଥା ପ୍ରସ୍ତାବ ଗଲା ଖାଇ, ମାନେ କାଠ ଖାଇ ଭାବୁନ୍, ସେମାନେ ତ ନି କରନ୍ ଅନାସ୍ଥା ପ୍ରସ୍ତାବ। ଏଖେନ୍ ଦେଖୁନ୍, କିଛି ଦିନ ଆଗରୁ ବିଭିନ୍ନ ଟେଣ୍ଡର ବି ବାହାରିଛେ, ପୌରାଞ୍ଚଳ ଥି କାମ ହେବା କହିକିରି। ବହୁତ ଲୋକ କହେଲେ ଯେ ବିଜେପି କାଉନସିଲର ମାନଙ୍କର ଏରିଆ ଥି ଯେନ୍ ଯେନ୍ ଅଛନ୍, ସେନେ ବେଶୀ ବେଶୀ କାମ ବାହାରିଛେ, ଗୁଟେ ଗୁଟେ ୱାର୍ଡ ଥି ପାଞ୍ଚଟା 10ଟା ଲେଖା କାମ ବି ବାହାରିଛେ, ଜଷ୍ଟ ମୁଇଁ ଯାହା ଶୁନିଛେ। ଆଉ ଯେନେ ବିଜେଡି କାଉନସିଲର ଅଛନ୍, ସେନେ କମ୍ କାମ ବାହାରିଛେ। ନିଶ୍ଚିତ ଭାବରେ ଭାଇ, ତାଙ୍କର ଚେୟାରମ୍ୟାନ୍ ଅଛନ୍, ସେମାନେ ମନୋପୋଲି କରବେ। ସେମାନେ ତ ମନୋପୋଲି କରବାର୍ ଥି ମାନେ ତାଙ୍କେ ଆଉ କେହି ନି ପାରନ୍। ସେମାନେ ତ ଭାରତର ସମ୍ବିଧାନକେ ବି ନି ମାନନ୍। ଆଉ ତାର୍ ଲାଗି ବି ତ ତୁମେ କିଛି ନି କରବାର୍ ନା, ତୁମେ ତ ମିଶି ଯାଉଛ ନା, ଅନାସ୍ଥା ପ୍ରସ୍ତାବ ଆନୁଛ। ସେମାନେ ଯେତେବେଲେ ଯେନ୍ତି ଡାକୁଛନ୍, ତୁମେ ତ ଯାଉଛ ବିଜେଡି ବିଜେପି ଭାଇ ଭାଇ ହେଇକିରି। ଆଉ ବିଜେଡି ବାଲେ କମ୍ପ୍ଲେନ୍ କରଲେ କାଁ ହେବା? ଆଉ ଏଖେନ୍ ଯାହା ଜଣାଶୁନା ଯାଉଛେ, ଯେନ୍ ସବୁ ମାନେ କାମ ବାହାରିଥିଲା, ସେଟା ବିଜେଡି ବିଜେପି ବାଲେ ବି ଭାଗ ହେଇଯାଇଛନ୍ ବିଭିନ୍ନ ୱାର୍ଡରେ, ନିଜେ ନିଜେ କରବେ କହିକିରି। ଇରା ନିଜର ଯେନ୍ ଚିହ୍ନାର ଠିକାଦାର ମାନେ କରବେ କହିକିରି, ସେ ହିସାବରେ ଟେଣ୍ଡର ପକାବେ କହିକିରି ତାଙ୍କର ଭିତରେ, ବିଜେଡି ବିଜେପି ଭିତରେ ବୁଝାମଣା ହେଇଯାଇଛେ। ମୁଇଁ କାଁ ଯେ ସବୁ କହୁଛେଁ ଦର୍ଶକ ବନ୍ଧୁ, ଯେ ଆପଣ ଭିତରିଆ କଥାଟା ବି ଜାନୁତ୍ ଯେ ବିଜେଡି ବିଜେପି ରୋଡରେ ମାଡ଼ ହଉଛନ୍, ସମସ୍ତଙ୍କର ସର୍ବସମ୍ମୁଖରେ ଆମେ ପରସ୍ପର ବିରୋଧୀ କହୁଛନ୍, କିନ୍ତୁ ତାଙ୍କର ଭିତରିଆ କଥା ହେଉଛେ ଇଟା ଯେ ଆମେ ମିଳିମିଶିକିରି ଅଛୁଁ। ନିଶ୍ଚିତ ଭାବରେ ଭାଇସ୍ ଚେୟାରମ୍ୟାନ୍ ହଉଛନ୍ ବିଜେଡିର, ଚେୟାରମ୍ୟାନ୍ ହଉଛନ୍ ବିଜେପିର। ଆଉ ତାଙ୍କର କେନ୍ତା ସମ୍ପର୍କ ଅଛେ? ନିଶ୍ଚିତ ଭାବରେ ଭାଇଚାରା ସମ୍ପର୍କ ଅଛେ। ଆପଣମାନେ ଜାଣିଛନ୍, ଘର ପାଖେ ପାଖେ ଆଏ। ନିଶ୍ଚିତ ଭାବରେ ଆମର ଇନେ ସୁନ୍ଦରଗଡ଼ ସମସ୍ତଙ୍କର ଘର ଆଖେ ପାଖେ, ସମସ୍ତଙ୍କର ଭାଇଚାରା ଅଛେ। ନିଶ୍ଚିତ ଭାବରେ ବଢ଼ିଆ କଥା। କିନ୍ତୁ ଆପଣମାନେ ପ୍ରଫେସନାଲ କେତେ ହେଲେ ହେବେ? ପୌରପାଳିକା କାମ କରୁଛେ କେଁ? ଆପଣ ଯାଇକିରି ଦେଖୁନ୍, ଚେୟାରମ୍ୟାନ୍ ଘର ପଛଆଡ଼େ କେନ୍ତା ଅବସ୍ଥା ଅଛେ। ବାମ୍ନୀବନ୍ଧ ଏରିଆର କଥା କହୁଛେଁ। ବିଭିନ୍ନ ଜାଗାରେ ଯାଇକିରି ଦେଖୁନ୍, କେନ୍ତା କଚରା ପଡ଼ିକିରି ରହିଛେ। ନା ଆଲୋକ ବ୍ୟବସ୍ଥା ଠିକ୍ ଅଛେ, ନା ଆଉ କିଛି ଠିକ୍ ଅଛେ। ଆପଣ ଦେଖୁନ୍, ଗଲି କନ୍ଧିତି ଯେନ୍ ବର୍ଷା ହେଲା କିଛି ଦିନ ଆଗରୁ, କେନ୍ତା ପାଏନ୍ ଢୁକଲା, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। ପୌରପାଳିକା ଠିକ୍ କାମ କରୁଛେ କେଁ? ବିଜେଡି ସରକାର 20 ବରଷ ରହେଲା, ଆମେ ହେତେବେଲେ ବି କହୁଥିଲୁ, ଏଖେନ୍ ବି କହୁଛୁଁ, ଯେତେବେଲେ ବିଜେପି ସରକାର ଆଏଲା, ହେଲେ ବି ନିଶ୍ଚିତ ଭାବରେ ଦେଖୁନ୍, ଇନେ ଯେହେତୁ ମିଶିକିରି ଅଛନ୍ ବିଜେଡି ବିଜେପି, ହେଥିର୍ ଲାଗି ଲୋକମାନଙ୍କର ଇନେ ଭଲ୍ କେଭେ ନି ହୁଏ। ଆପଣ ଦେଖୁନ୍, ଏତ୍କି ଦିନ ଥି ପୌରପାଳିକା ଆପଣଙ୍କର ଲାଗି କରିଛେ କାଣା? ମୁଇଁ ବିଭିନ୍ନ ସମୟରେ ବିଭିନ୍ନ ଘଟଣା ଆପଣଙ୍କର ସାମ୍ନା ଥି ନେଇକିରି ଆଇଛେଁ ଯେ ଇନେ କୋଟି କୋଟି ଟଙ୍କା କେନ୍ତା ବାଟ ମାରନା ହେଇଛେ। ଆପଣ ଦେଖୁନ୍ ଯାଇକିରି, ଯେନ୍ ପୌରପାଳିକା ଯେନ୍ ବିଭିନ୍ନ ଜାଗାରେ ବନେଇଛେ ଆପଣଙ୍କର ଶୌଚାଳୟ ହଉ କି ଅନ୍ୟାନ୍ୟ ଜିନିଷ୍, ସେଟା କେତେ ଦୂର କାମ ଦଉଛେ। ଯେତେବେଲେ ଚେୟାରମ୍ୟାନ୍ ନୂଆ ଜଏନ୍ କରଲେ, ସେତେବେଲେ ମୁଇଁ ଯାଇକିରି ପଚରାଲି ଯେ ଆପଣଙ୍କର ଫିମେଲ୍ ମାନଙ୍କର ଲାଗି ଶୌଚାଳୟର କମି ରହିଛେ ସହରରେ, ତାର୍ ଲାଗି କାଣା କରାଯିବା କହିକି। ହେଲେ ଚେୟାରମ୍ୟାନ୍ ମହୋଦୟା କହିଲେ ଯେ ଗ୍ରୀନ୍ ଟଏଲେଟ୍ କରାଯିବା କହିକିରି, ଆଉ ଆମେ ବି ସେଥିର୍ ଲାଗି ଚିନ୍ତିତ ଅଛୁଁ କହିକିରି। ଆଜ୍ ଦେଖୁନ୍, 2-2.5 ବରଷ ବିତିଗଲା, ଆଉ ମହିଳାମାନେ ହିଁ ଜାନବେ ଯେ ଇ ଯେନ୍ ଶୌଚାଳୟ କଥା କହୁଛେଁ, ସ୍ପେସିଆଲି ମହିଳାମାନଙ୍କର ଲାଗି, ଯେନ୍ ଗରା ଦୁକାନ ବଜାର ଗଲା ବେଲେ ହଇରାଣ ହରକତ ହଉଛନ୍, ସେମାନେ ହିଁ ଭଲସେ ଜାନବେ ଯେ କେତେ ପ୍ରକାର ଗ୍ରୀନ୍ ଟଏଲେଟ୍ ଆଉ କେତେଟା ଜାଗା ଥି ଆମର ସହରାଞ୍ଚଳ ଥି ବନଛେ, ଆଉ ସେମାନେ ଅସୁବିଧାର ସମ୍ମୁଖୀନ ହଉଛନ୍ କି ନି। ମୁଇଁ ଜାନୁଛେଁ, ସେ ମହିଳାମାନେ ବି କୌଣସି ନା କୌଣସି ଦଲକେ ସପୋର୍ଟ କରୁଛନ୍, ବିଜେଡି କେ ସପୋର୍ଟ କରୁଛନ୍, ବିଜେପି କେ ସପୋର୍ଟ କରୁଛନ୍। ନିଶ୍ଚିତ ଭାବରେ ଆପଣ ଜାଣିଛନ୍ ଯେ ନିର୍ବାଚନ ସମୟରେ ସେମାନେ ସୁନ୍ଦରଗଡ଼ିଆ ହେଇକିରି କେହି ବି ନି ରହନ୍। ସେମାନେ କିଏ ବିଜେପିର ହେଇଯିସନ୍, କିଏ ବିଜେଡିର ହେଇଯିସନ୍, କିଏ କଂଗ୍ରେସର ହେଇଯିସନ୍। ଆଉ ତାହାରି ଫାଇଦା ଉଠାସନ୍ ଇ ବିଭିନ୍ନ ରାଜନୈତିକ ଦଲମାନେ। ଆଉ ସ୍ୱାୟତ୍ତ ଶାସନ ଦିବସରେ ପୌରପାଳିକାକେ ହେଥିଲାଗି ମୁଇଁ ତାର୍ କାମ ଆଉ ତାର୍ କାର୍ଯ୍ୟ ପ୍ରଣାଳୀକେ ମନେ ପକେଇ ଦଉଛେଁ। ଆଉ ଆପଣମାନେ ବି ସହରବାସୀ ଜାନୁତ୍, ଜିଲ୍ଲାବାସୀ ଜାନୁତ୍, ଆଉ ସମାଜ ଜାନୁତ୍ ଯେ ସୁନ୍ଦରଗଡ଼ ପୌରପାଳିକା କେନ୍ତା କାମ କରୁଛେ। ନିଶ୍ଚିତ ଭାବରେ ଆପଣ କହେବେ ଯେ ଇ ଲୋକଟା ଖାଲି ପୌରପାଳିକାର ଖରାପ ଜିନିଷ ସବୁ କହୁଛେ। ନିଶ୍ଚିତ ଭାବରେ ଆମର କାମ ହେଲା, ଯଦି କେନ୍ସି ବି ସିଷ୍ଟମ ଭଲ୍ କାମ ନି କରବା, ହେଲେ ଆମେ ତାକେ ସମାଲୋଚନା କର୍ମା। ଆଉ ଇ ସମାଲୋଚନା କରବାର ଅଧିକାର ଆମକେ ଆମର ସମ୍ବିଧାନ ଦେଇଛେ। ଭାବୁନ୍, ଆମର ଯଦି ମୁଇଁ ଆମ ଯେନ୍ ରାସ୍ତାତେ ଯାଉଛେଁ, ସେ ରାସ୍ତାକେ ଯଦି ସଫା କରି ନି ପାରବି, ସେଥିରେ ଯଦି ଆଲୋକ ବ୍ୟବସ୍ଥା ଉପରେ ମୁଇଁ ଯଦି କହି ନି ପାରବି, ମୁଇଁ ଯେନ୍ ବନ୍ଧରେ ଗାଧିକିରି ବଡ଼ ହେଇଛେଁ, ସେ ବନ୍ଧ ଏଖେନ୍ କଦର୍ଯ୍ୟ ହେଇକିରି ପଡ଼ିଛେ, ସେ ତାର୍ ବିଷୟରେ ଯଦି ମୁଇଁ କହି ନି ପାରବି, ହେଲେ ମୁଇଁ ମନୁଷ୍ୟ ରୂପରେ ଜନ୍ମ ହେଇକିରି କାଏଁ ଲାଭ ଅଛେ? ଦର୍ଶକ ବନ୍ଧୁ, ହୁଏତ ବହୁତ ଲୋକକେ ଇଟା ଖବରଟା ଖରାପ ଲାଗୁଥିବା, କିନ୍ତୁ ସ୍ୱାୟତ୍ତ ଶାସନ ଦିବସ ଥି ତୁମେ ସିଙ୍ଗଡ଼ା ବଡ଼ା ଭୋଜି ଭାତ ଖାଏବ, ମାନେ ପୌରପାଳିକାରେ ଯେନ୍ ମାନେ କାମ କରୁଛନ୍, କାଉନସିଲର ନେଇକିରି ସମସ୍ତେ, ତୁମେ ଆଜିର୍ ଦିନକେ ହେନ୍ତା ମନାବ? ସ୍ୱାୟତ୍ତ ଶାସନ ଦିବସ କହେଲେ ଯାଇକିରି ପଢ଼ କାଣା ଏ କହିକିରି। ଆଉ ତୁମେ ସେ ସ୍ୱାୟତ୍ତ ଶାସନ ଦିବସ କହିକିରି ତୁମେ ଖାଲି ସେଟା ମନୋପୋଲି କରବ, ଆଉ ରଙ୍ଗାଢିପାରେ ଯାଇକିରି ବିଲ୍ଡିଂ ବନାବ ବିଜେଡି ବିଜେପି, ସେଟାକେ ଭାଗ ହେଇଯିବ, ଆଉ କହେବ ଯେ ଆମେ ଅନାସ୍ଥା ପ୍ରସ୍ତାବ ଆନମୁ। କେନ୍ତା ଅନାସ୍ଥା ପ୍ରସ୍ତାବ ଆନବ, ଲୋକମାନେ ଜାନଲେନ। ସମସ୍ତେ ଜାନିଛନ୍ ସୁନ୍ଦରଗଡ଼ରେ ବିଜେପି ବିଜେଡି ଭାଇ ଭାଇ, ଆଉ ଇନେ କେଭେ ଅନାସ୍ଥା ପ୍ରସ୍ତାବ ନି ଆସେ। ସୁନ୍ଦରଗଡ଼ବାସୀ ଯାହାକେ ଭୋଟ ଦଉନ୍, ବିଜେପି କେ ଭୋଟ ଦଉନ୍, ବିଜେପି କେ ଭୋଟ ଦଉନ୍ ୟା କଂଗ୍ରେସ କେ ଭୋଟ ଦଉନ୍, ଯେନ୍ସି ଦଲ୍ କେ ଭୋଟ ଦଉନ୍, ଇନେ ଭାଇଚାରା ଏ, ସମସ୍ତଙ୍କର ଭାଇଚାରା। ହେଥିଲାଗି ଆଗାମୀ ଦିନ ଥି ଯେନ୍ସି ବି ନିର୍ବାଚନ ଥି ଆପଣମାନେ ଭୋଟ ଦଉଛନ୍, ମୁଇଁ ଖାଲି ଅପିଲ କରବି ଯେ ସୁନ୍ଦରଗଡ଼ ଲାଗି ଭୋଟ ଦଉନ୍। ଯଦି କୌଣସି ଦଲ୍ କେ ଭୋଟ ଦେବେ, ଆପଣ ଜାନୁନ୍, ଆପଣ ଜନକେ ଭୋଟ ଦଉଛନ୍, କାଏଁ ଯେ କି ଇନେ ସମସ୍ତେ ଏକ ଆନ୍। ବିଜେଡି ବି ଏକ ଆଏ, ବିଜେପି ଏକ ଆଏ, କଂଗ୍ରେସ ଏକ ଆଏ। ନିଶ୍ଚିତ ଭାବରେ ଏଇ ମୋନୋପୋଲି ସବୁଦିନ ଚଲି ଆସିଛେ ସୁନ୍ଦରଗଡ଼ରେ, କିଛି ବଡ଼ କଥା ନୁହେଁ। ଆପଣ ଦାରୁ ଦୁକାନ ଦେଖୁନ୍, ସେଟା ବନ୍ଦ କରବାର୍ ଲାଗି ସେମାନେ ନାଟକ କରଲେ। ଯେନ୍ତା ରଙ୍ଗାଡ଼ିପା ଛକ୍ ଥି ମନ ଇଚ୍ଛା ସେମାନେ କାମ କରଲେ, ଇଲିଗାଲ ରୂପରେ 39ଟା ଦୁକାନ ବନେଇକିରି ବିଜେଡି ବିଜେପି ଭାଗ ହେଇଗଲେ, ସମସ୍ତେ ଚୁପ୍ ରହେଲେ। ନିଶ୍ଚିତ ଭାବରେ ହେନ୍ତା କହିକିରି ଆଉ କିଛି ଦିନ ଗଡ଼େଇ ଦେବେ, କିଛି ବରଷ ଗଡ଼େଇ ଦେବେ, ଫେର୍ ନୂଆ ନିର୍ବାଚନ ଆଇଯିବା, ଆପଣ ବି ଭୁଲିଯିବେ। କିନ୍ତୁ ଆଜ୍ ସ୍ୱାୟତ୍ତ ଶାସନ ଦିବସରେ ଆପଣମାନେ ଜାନୁତ୍, ଆପଣଙ୍କର ପୌରପାଳିକା ଯାହାର ଅଧୀନରେ ଅଛେ ଆଉ ଯାହାର ତତ୍ତ୍ୱାବଧାନରେ ଚାଲିଛେ, ଯାହାର ନେତୃତ୍ୱରେ ଚାଲିଛେ, ସେମାନେ କେତେ ଭାଇଚାରାରେ ଭାଇ ଭାଇ ହିସାବରେ ଅଛନ୍। ନିଶ୍ଚିତ ଭାବରେ ବଢ଼ିଆ ଜିନିଷ୍ ଆଏ, ମାନେ ଭାରତର ଏକତା ଲାଗି, ସୁନ୍ଦରଗଡ଼ର ଏକତା ଲାଗି, ମଣିଷ ଜାତିର ଏକତା ଲାଗି ମାନେ ଭଲ୍ ଆଏ, ମାନେ ସମସ୍ତେ ଏକ ହେଇକିରି ରହ, ବିଜେଡ଼ି ବି ବିଜେପି। କିନ୍ତୁ ରୋଡ ଥି ଯାଇକିରି ସମସ୍ତଙ୍କର ସାମ୍ନା ଥି କେଭେ ନି କହବ ଯେ ବିଜେଡ଼ି ଏନ୍ତା ଥିଲା, ବିଜେପି ଏନ୍ତା ଥିଲା। ହେଥିଲାଗି ତମର ଭାଇଚାରା କାଏମ ରହୁ। ଆଉ ସୁନ୍ଦରଗଡ଼ର ଯଦି ପାରୁଛ ଆଉ ସବୁ ଜିନିଷ୍ ଲୁଟିକିରି ଖାଇଦିଅ, କାଏଁଯେ କି ସମସ୍ତେ ଇନେ ଚୁପ୍ ଅଛନ୍। ଆଉ ଯେନ୍ତା ବାମ୍ନୀ ବନ୍ଧକେ କଚରା କରିକିରି ପକାଲ, ହେନ୍ତା ଆଉ ଯେତେ ବନ୍ଧ ପାରୁଛ ସେଟାକେ ବି କଚରା କରିକିରି ପକ। କାଏଁଯେ କି ବିଜେପିର ଶାସନ ଅଛେ ଆଉ ବିଜେଡ଼ି କିଛି ନି କହେ, କାଏଁଯେ କି ନିଜର ନିଜର ଭିତରେ ଭାଇଚାରା ଅଛେ। ଦର୍ଶକ ବନ୍ଧୁ, ଯଦି ଖରାପ ଲାଗୁଛେ କାହାକେ ମୋର୍ ଭିଡ଼ିଓ, ହେଲେ ମୁଇଁ ତାଙ୍କେ ସରି କହୁଛେ, କିନ୍ତୁ ଯେହେତୁ ସତ୍ କଥା କହବାର୍ ମୋର୍ କାମ ଆଏ, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, ମାନେ ବିଭିନ୍ନ ଖବର ଆପଣଙ୍କର ସାମ୍ନାରେ ନେଇକିରି ଆସବାର୍ ମୋର୍ କାମ ଆଏ, ମୋର୍ କର୍ତ୍ତବ୍ୟ ଆଏ, ମୁଇଁ ହେଥିଲାଗି ଖବର ନେଇକିରି ଆଇଲି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଟିକେ ଲାଇକ୍ କରୁନ୍, ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଦେଖୁନ୍। ଯିବାର ଆଗରୁ ଫେର୍ କହେବି, ଆଜ୍ ସ୍ୱାୟତ୍ତ ଶାସନ ଦିବସ ଉପଲକ୍ଷେ ମାନେ ମ୍ୟୁନିସିପାଲିଟିର ସମସ୍ତ କାଉନସିଲର, ଉପାଧ୍ୟକ୍ଷ, ଅଧ୍ୟକ୍ଷାଙ୍କେ ବହୁତ ବହୁତ ମାନେ ହାର୍ଦ୍ଦିକ ଅଭିନନ୍ଦନ। ତାର୍ ସାଙ୍ଗେ ସାଙ୍ଗେ ସୁନ୍ଦରଗଡ଼ବାସୀକେ, ଓଡ଼ିଶା ସରକାରକେ ବି ବହୁତ ବହୁତ ଅଭିନନ୍ଦନ। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।